ଏ ମାଟିର୍ ଲାଗି, ଏ ପ୍ରଜାର ଲାଗି। ଇହାଚିନି ଆମେ କୋଶଲ କୋଶଲ ବୋଲୁଛୁ ସିନେ, ଲେକିନ୍ ସେମାନେ କେତେ ଦିନୁ 1857ର ହେ। 1857 ବୋଇଲେ, ଆଜ୍ ହଉଛେ 167ତମ ହେଲା। ସେମାନେ ହେତ୍କି ଦିନୁ ଲାଗିଛନ୍। ଜୟ କୋଶଲ! ଜୟ ଜୟ କୋଶଲ! ଜୟ ଜୟ କୋଶଲ! ଜୟ ଜୟ କୋଶଲ! ଜୟ ମା ସମଲେଇ! ଜୟ ମା ସମଲେଇ! ତମେ ଟିକେ କହ, ଦୁଇ ପଦ, ଦୁଇ ପଦ। ତୁମେ କହ, ମୁଁ କହିବି। ତୁମେ କହ। ଜମିଦାର। ଜୟ କୋଶଲ, ଜୟ ମା ସମଲେଇ। ଆଜିର୍ ଆମର୍ ସାଉଣ୍ଡ। ଚଲବା, ଚଲବା, ଚଲବା। ଚାଲ, ଚାଲ, କହ ଦା। ଆଜିର୍ ଯେନ୍ ଆମର୍ ଗୁଟେ ଗର୍ବର୍ ଦିନ୍ ଏ, ଆମର୍ ବାପ୍ ଅଜା, ଆମର୍ ଇ ଅଞ୍ଚଲର୍ ବୀର୍ ମାନେ ଆମର୍ ଦେଶ୍ କେ ମୁକଲାବାର୍ କେ ଯାଇକରି ନିଜର୍ ସପରିବାର ସହିତ ଜୀବନ କେ ବଳିଦାନ ଦେଇଥିଲେ। ସେଥିକେ ଦେଖିକରି ଆମେ ତାକର୍ ଛୁଆ, ତାକର୍ ଅଞ୍ଚଲର୍, ତାକର୍ ଇ ମାଟି ପାନି ପବନେ ବଢ଼ିଛୁଁ, ସେଇ ରକ୍ତ ଆମର୍ ଦିହେଁ ବହୁଛେ, ଆମେ ଗର୍ବିତ। ଆଜ୍ ଯେତେବେଲେ ଦୁନିଆ ଯେତି ନୂଆ ବରଷ ପାଲନରେ ମସଗୁଲ ଅଛେ, ଆମର୍ ଦାୟିତ୍ୱ ରହେଲା, ଆମର୍ କର୍ତ୍ତବ୍ୟ ରହେଲା, ଆମର୍ ବୀର୍ ମାନକର୍ ଶହୀଦ ଦିବସ ଦିନେ ଆମେ ତାହାକୁ ସୋର୍ କରବାର୍ ଲାଗି ତାକର୍ ପ୍ରେରଣା ପାଇକରି ତାକର୍ ରାସ୍ତାରେ ଅନୁସରଣ କର୍ମା ବୋଲିକରି ଆମେ ସବୁବେଲେ ଚେଷ୍ଟିତ ରହେବାର୍ କଥା। ଯେନ୍ଟା କି ଆମେ କିଛି ମାତ୍ରାରେ ଅଛୁଁ, ଯେନ୍ମାନେ ସଚେତନ ଅଛୁଁ, ଯେନ୍ମାନେ ଜାଗୃତ ହେଇକରି ଅଛୁଁ, ସଭେ ଆସୁଛୁଁ, ସେ 31 ଡିସେମ୍ବରରେ ଆମେ ତାହାକୁ ସୋର୍ କରୁଛୁଁ ଆର୍ ତାକର୍ ନାଁରେ ଗର୍ବିତ ସବୁବେଲେ ମନେ କରୁଛୁଁ। କମ୍ ସେ କମ୍ ଯଦି ଆଜ୍ ସରକାର ବାହାଦୁର ବି ଇ ବୀର ମାଧବ ସିଂ ପରିବାର ଲାଗି କି ଯଦି ତାକର୍ ସମ୍ମାନ ଲାଗି କିଛି କରବାର୍ ଲାଗି ଚାହୁଁଛନ୍, ବେଲେ ଯେନ୍ ବୀର ମାଧବ ସିଂ ପୀଠ ଦେଇକରି ଆମର୍ ରୋଡ ଯାଇଛେ, ବିଜୁ ଏକ୍ସପ୍ରେସ ନାଁ ହେଇଛେ, ତାହାକେ ବଦଲେଇ କରି ଆମେ ଯଦି ମାଧବ ସିଂ ଏକ୍ସପ୍ରେସ ୱେ ନାଁରେ ବଦଲେଇ କରି କରିପାରମା ନା, ତାର୍ ବେଲେ ଆମେ ଉଚିତ ସମ୍ମାନ ତାହାକୁ ଦିଆଗଲା ବୋଲିକି ଭାବମା। ଆର୍ ସେଥିର୍ ପ୍ରତି ଆମେ ସଭେ ଲାଗମା। ଆଉ ସରକାର ବାହାଦୁରକେ ଦାବି ପତ୍ର ଲେଖିକରି ଆନ୍ଦୋଳନ ଜରିଆରେ ଅନେକ କିସମରେ ଆମେ ଜନେଇ ଆସିଛୁଁ, ଆର୍ ଆଗକେ ବି ଜନାମା। ଜବ ତକ୍ ସରକାର ବାହାଦୁର ଆମକୁ ନାଇଁ ଶୁନବେ ଆର୍ ଆମର୍ ଇ ଦାବି ପ୍ରତି ଧ୍ୟାନ ନାଇଁ ଦେବେ, ଆମେ ତାକର୍ ନିକେ ବାର ବାର କହିଯିମା, ଆମର୍ ବିଜୁ ଏକ୍ସପ୍ରେସ ୱେ କେ ବୀର ମାଧବ ସିଂ ନାଁରେ ନାମିତ କରାଯାଉ। ଜୟ ବୀର ମାଧବ ସିଂ। ବହୁତ ବହୁତ ଧନ୍ୟବାଦ ସୁଶାନ୍ତ ଦା। ସୁଶାନ୍ତ ଦା ଯେନ୍ କଥାଟେ କହେଲେ, ଏ ଅଞ୍ଚଳର ଗୌରବ, ଏ କୋଶଲ ସେନା ଆସିକରି ଯେନ୍ ଗୌରବ, ମାନେ ମାଧବ ସିଂର ଏ ବୀର ମାଟିର ଐତିହ୍ୟ ଲାଗି କହେଲେ, ବୀର ମାଧବ ସିଂର ନାଁରେ ଯେନ୍ ମାନେ ବିଜୁ ଏକ୍ସପ୍ରେସ ଇହାଦେ ହେଇଛେ, ଏ ମାଟିର୍ ମାନେ ମାଧବ ସିଂ, ଯେ କି 1857 ବିପ୍ଳବୀ ବିଦ୍ରୋହ ବେଲକେ ନିଜର ମାନେ ପାଞ୍ଚ ପୁତ୍ର ସହିତ ବଳିଦାନ ଦେଇଥିଲେ, ସେ ତାଙ୍କର ନାଁରେ ମାନେ ଯେତେବେଲେ ମାନେ ଗୁଟେ ମାନେ ଗୌରବାନ୍ୱିତ ପରିବାରକେ ଏ ରାସ୍ତା ରାଜପଥର ଗୁଟେ ନାମକରଣ କରବାର୍ ଲାଗି ଯେତେବେଲେ ଗୁଟେ ମାନେ ଆଭାସଟେ ଆସୁଛେ, ସେଥିର୍ଲାଗି ସୁଶାନ୍ତ ଦାକେ, କୋଶଲ ସେନାକେ, କୋଶଲ ସଂଗ୍ରାମୀ ମାନଙ୍କୁ ଏ ମାଟିରୁ ବହୁତ ବହୁତ ଅଶେଷ ଅଶେଷ ଧନ୍ୟବାଦ, ବହୁତ ସମ୍ମାନ କେତେ ନି କେତେ। ଜୟ କୋଶଲ। ଜୟ ଜୟ କୋଶଲ। ନାଇଁ ଚଲବାର୍ ଏଟା, ନାଇଁ ଦିଅ, ନାଇଁ ଚଲବାର୍। କାଣା ଟିକେ କହେବେ ଦୁଇ ପଦ କଥା? ମୋର୍ କାକା, ମୋର୍ ହଁ, ଆଜ୍ଞା, ମୋହନ, ଆପଣ। ଜୟ ମା ସମଲେଇ। ଜୟ ମା ସମଲେଇ। ଜୟ ମା କୋଶଲ। ଜୟ ମହାକୋଶଲ। ଆଜ୍ ଯେନ୍ ଆମର୍ ସ୍ୱାଧୀନତା ସଂଗ୍ରାମୀ ପରିବାରକେ ଆପଣମାନେ କେତେ କୁରିଆରୁ ଆପଣମାନେ ପହଞ୍ଚିଛନ୍। କିଛି ନି ଶହୀଦ ମାଧବ ସିଂର ବୀରତା ଦିବସ ପାଳନ କରମା। ହଁ। ଆପଣମାନଙ୍କର ଗୁଟେ ଶପଥ ଅଛେ ଯେ କାଣା କାଣା କର୍ମା ବୋଲିକରି। ଆମେ ତ ଆମର୍ ଘରର୍ କଥା ଆମେ ନାଇଁ କହୁଁ ଆଜ୍ଞା। ନିଜର୍ ଘରର୍ କଥା ନିଜେ କାଣା ବଖାଣିମା? ଆପଣମାନେ ଜାନୁଛନ୍, ଜାଣ କରବାର୍ କଥା କରୁଛନ୍, କିନ୍ତୁ ଆପଣମାନେ ଯେନ୍ତା ବୀର ମାଧବ ସିଂ, ହଟେ ସିଂ, ବିଜୟ ସିଂ, ଐରି ସିଂ, ବୈରୀ ସିଂ, ଯେନ୍ମାନେ ଯେନ୍ତା ଯୁଦ୍ଧ କରୁଛନ୍, ଜୀବନକେ ଜଳାଞ୍ଜଳି ଦେଇଛନ୍, ଆପଣମାନେ କୃଷକ ସେନା ହିସାବରେ ଆପଣମାନେ ଗୁଟେ ସଂଗୀତ, ଆପଣ ଗୁଟେ ବୀର ମାଧବ ସିଂହର ସମ୍ମାନ। ଆପଣ ଏତେ ଦୁରିଆରୁ ଆସିକରି ଆଜ୍ ଯେନ୍ ବୀରଭୂମି ଘେଁସ ହଉଥିଲେ, ଆମର ଇ ତୁରିଆ ସାରେ ଯେତେବେଳେ ଶପଥ ନଉଛନ୍, ନିଶ୍ଚୟ ଆପଣଙ୍କର ପ୍ରୟାସ ସଫଳ ହେବା। ଏତିକି କହି। ଜୟ କୋଶଲ! ଜୟ କୋଶଲ! ଜୟ କୋଶଲ! କଥା ନାଇଁ ପଡ଼େ ବୋଲଛେ। ଆମର୍ ଯେହେତୁ କୋଶଲରେ ସେନାରେ ମୁଇଁ ବି ଅଛେଁ, କୋଶଲ ସେନା ମୋର୍ ଦାଦା ବି ଅଛନ୍। କୋଶଲକେ ଆମେ ଆଗକେ ବଢ଼ମା, କୋଶଲ ରାଜ୍ୟକେ କର୍ମା, ବୀରମେଡ଼ ଲାଗି, ବୀରମେଡ଼ ତାର୍ ଲାଗି ବୋଲିକରି କିନି ହେ ମାଧବ ସିଂ ଲାଗି ସେଟାକେ ଆଗକେ ବଢ଼ାମା। ମୁଇଁ ସମସ୍ତଙ୍କୁ ଆହ୍ୱାନ କରୁଛେଁ ଯେ ସମସ୍ତେ ହାତ ଟେକିକରି କୁହ, ଜୟ ମାଧବ ସିଂ! ଜୟ ମାଧବ ସିଂ! ଜୟ ମାଧବ ସିଂ! ଜୟ ମାଧବ ସିଂ! ମୋର୍ ସରିଗଲା, ହେତ୍କି। ମୁଇଁ ଆହ୍ୱାନ କରୁଛେଁ। ପ୍ରକୃତରେ ଏଇଟା ଗୋଟେ ବହୁତ ଗର୍ବର କଥା ହେ ଯେ ଆମର ଅଞ୍ଚଳନୁ ଏଡ଼କି ମହାନ ସଂଗ୍ରାମୀମାନେ ଅଛନ୍। ଆଉ ଆମେ ସମସ୍ତେ କଥା ବି ହଉଥିଲୁ ଯେ ନିଶ୍ଚିତ ଭାବେ ଇତିହାସକେ କେନ୍ତା କରି ଭାରତ ବରଷନୁ ଦିଲ୍ଲୀନୁ ନେଇକରି ଘେଁସ ତକ୍ କେନ୍ତା କରି ମାଧବ ସିଂର ଇତିହାସ ସବୁଆଡ଼େ ଚର୍ଚ୍ଚା ହେବା ସାରା ଦେଶ ଯାକେ, ସେଥିର ପ୍ରୟାସ କରବାର ସାଙ୍ଗେ ସାଙ୍ଗେ ଆମେ ଆଉ ଗୁଟେ ଜିନିଷ ଇଚ୍ଛା ପ୍ରକାଶ କରୁଛୁଁ ଯେ ମାଧବ ସିଂଙ୍କର ଏଡ଼କିଟେ ଇତିହାସର ମ୍ୟୁଜିୟମଟେ, ତାଙ୍କର ଜୀବନ ଶୈଳୀ, ତାଙ୍କର ଯେନ୍ ପରିବାରର ବଳିଦାନ ରହିଛେ, ସେ ମ୍ୟୁଜିୟମଟେ ଘେଁସ ଅଞ୍ଚଳନୁ କରାବାର ଲାଗି ମାନ୍ୟବର ସାଂସଦକୁ ଭେଟିକରି ଆମେ ତାର ଦାବି ପତ୍ର ବି ଦେମୁ। ଯେନ୍ ହାତ ହତିଆର ଇନୁ ଦିଶୁଛେ, ଇଟା ରକତ ଥି ଭିଜଲା ହାତ ହତିଆର ହେ। ଇଂରେଜ ମାନଙ୍କର ରକତ ଥି ହୋଲି ଖେଲିଥିଲା ଇ ହାତ ହତିଆର। ଆଉ ସେ ସବୁ ଜିନିଷକେ ଦେଖିକରି ଆମକୁ ବହୁତ ଗର୍ବ ଅନୁଭବ ହଉଛେ। ଗର୍ବ ଅନୁଭବ ହଉଛେ ଆଉ ଆମକୁ ପ୍ରେରଣା ଦଉଛେ ଇ ମାଟିର ଲାଗି ଆଗକେ ଲଢ଼େଇ କରବାର ଲାଗି। ଆଉ ଆଏବା ଡିସେମ୍ବର 31କେ ଇ ବୀରତା ଦିବସକେ ଖାଲି ଗୁଟେ ଦିବସ ହିସାବେ ପାଲନ ନାଇଁ କରାଯାଏ, ସାରା କୋସଲାଞ୍ଚଳନୁ ଗୁଟେ ଉତ୍ସବ ହିସାବେ ପାଲନ କରାହେବା। ସାରା କୋସଲନୁ ହେବା। ଏଟାକେ ସୀମିତ ନାଇଁ ରଖାଯାଏ। ତାଙ୍କର ପରିବାର ସାଙ୍ଗେ ସାଙ୍ଗେ ଆଏଜ୍ ଆମର ବି ଦାୟିତ୍ୱ ବନିଛେ ଯେ ଆମର ଇତିହାସକେ ଆମେ ଆଗକେ ବଢ଼ାମୁ, ମାଧବ ସିଂର ଇତିହାସକେ ଆମେ ଆଗକେ ବଢ଼ାମୁ, ଆର୍ ସେ ଇତିହାସକେ ଛୁଆନୁ ବୁଢ଼ା ତକ୍ ସଭେ ଜାନବାର କଥା। ଏତ୍କି କହିକରି ମୋର୍ କଥାକେ ଇନ ରଖୁଛେଁ। ଆପଣ ସମସ୍ତଙ୍କୁ ଧନ୍ୟବାଦ। ଆମେ ତ ମାନେ ନିଜକେ ମହାନ ଭାବୁଛୁଁ ଯେ ଇ ମାଏଟ୍‌କେ ମାଡ଼ି ପାରୁଛୁଁ, ତାଙ୍କର ଦାଏତ ସାଙ୍ଗେ ଠିଆ ହେଇ ପାରୁଛୁଁ। ଇଟା ପ୍ରକୃତରେ ଆମର ଲାଗି ଗୁଟେ ବହୁତ ବଡ଼ କଥା ହେ। ସମସ୍ତଙ୍କୁ ଫେର୍ କେ ବହୁତ ବହୁତ ଧନ୍ୟବାଦ। ଜୟ ଜୁହାର, ଜୟ କୋଶଲ, ଜୟ ମା ସମଲେଇ, ଇନକଲାବ ଜିନ୍ଦାବାଦ।